Hey guys, welcome to another vlog. ଆଜି ଡିସେମ୍ବର 10 ତାରିଖ, ତ ଆମର ଗାଁରେ ଗୁଟେ ଉତ୍ସବ ହଉଛେ, ଯେନ୍ଟା କି ଶହୀଦ ରେଣ୍ଡୋ ମାଝୀର। ତ ଇନେ ପ୍ରୋଗ୍ରାମ ଚାଲିଛେ। ତ କେନ୍ କେନ୍ ସାଇଡ୍ ନେ ଇଟା ଚାଲୁଛେ, କେନ୍ କେନ୍ ସାଇଡ୍ ନେ ନାଇଁ, ଏଟା ତ କହି ନାଇଁ ପାରେ। ତ ଆମର ଗାଁନେ ହଉଛେ ଆଜି ପ୍ରୋଗ୍ରାମ। ତ ଚାଲ ଆମେ ତମକେ ଦେଖଉଛୁ। ତ ଦେଖ କେନ୍ତା ଲାଗଲା, କମେଣ୍ଟ ନେ ଜରୁର ଜଣାବ। ତ ଚାଲ ଯିମା। ଇନେ କାଣା ଚାଲିଛେ ବୋଲିକିନା ଭାବୁଛ କି? ଚାଲ ମୁଇଁ ତମକେ ଦେଖଉଛେ ପାଖେ ଯାଇକିନା। ତ ଇ ଜାଗାନେ କାଣା କି ଆଜି ପୂଜା ଚାଲିଛେ। ପୂଜା ଇ ଜାଗାନେ କଲା ପରେ ଇ ସବୁ ଜିନିଷ୍ ଆରମ୍ଭ ହେବା, ହେଥିଲାଗି ସବୁ ଷ୍ଟାଫ୍ ଇ ଜାଗାକେ ଆସିକିନା ଏବେ ଏଟା ପୂଜା କରୁଛନ୍। ତାପରେ ଇଠାନୁ ମଶାଣି ନେଇକିନା ଯିବେ। ମୁଇଁ ତ ଏତେ କିଛି ନେଇ ଜାନେ, ହେଲେ ବି ଯାହା ଯାହା ଜାନିଛେ ମୁଇଁ କହିଦଉଛେ। ଇ ଜାଗାନେ ଏବେ ପୂଜା ଚାଲିଛେ। ଆଉ ପୂଜା ସରଲା ପରେ ସିଆଡ଼େ ଷ୍ଟାର୍ଟ ହେବା ଆମର ଯାହା କିଛି ବି ହେବା ପ୍ରୋଗ୍ରାମ, ଡ୍ୟାନ୍ସ ଫ୍ୟାନ୍ସ ଯାହା କିଛି, ତ ସେନେ ଷ୍ଟାର୍ଟ ହେବା। ହେଲାଗି ଇନେ ଯେନ୍ ମାନକେ ଗେଷ୍ଟ ହିସାବରେ ଡକା ହେଇଛେ, ସେ ଷ୍ଟାଫ୍ ମାନେ ଆସିକିନା ଇ ଜାଗାନେ ଏବେ ପୂଜା କରୁଛନ୍, ଦୀପ ଜାଳୁଛନ୍ ଇଟା। ଆଉ ଦେଖବାକେ ଗଲେ ଇନେ ବହୁତ ଗୁଡ଼େ ଲୋକ୍ ବି ଅଛନ୍, ମାନେ ଛୁଆମାନେ ବି ଆସିକିନା ଇ ଜାଗାନେ ଘୁମରା ନାଚୁଛନ୍। ତ ଚାଲ ମୁଇଁ ତମକେ ଛୁଆମାନକେ ଦେଖେଇ ଦଉଛେଁ। ବହୁତ ଟାଇମ୍ରୁ ଏମାନେ ନାଚୁଥିଲେ ଛୁଆମାନେ ଆଶ୍ରମର, ଆଉ ହାଲିଆ ବି ହେଇଗଲେ ନା। ଆଉ ଇଆଡ଼େ ଦେଖ, ଛୁଆମାନେ ଆସୁଛନ୍, ଆଶ୍ରମର ଛୁଆମାନେ ବି କେତେ ନାଇଁ ଆସିଥାଏ, ସେମାନେ ବି ଆସବାକେ ଲାଗଲେ। ଇଟା ଆସୁଛନ୍ ଗୁଟେ ଗୁଟେ କିନା ଲାଇନ୍ ହେଇକିନା, କେତେ ସୁନ୍ଦର ଭାବରେ ତାଙ୍କର ୟୁନିଫର୍ମ ପିନ୍ଧିକିନା, I card ଧରିକିନା ସବୁ ପଲେଇ ଆସୁଛନ୍। ଆଉ ଗେଟ୍ ସାମ୍ନାନେ ଆମର ଦୁଇଟା ଭାଇ ଅଛନ୍, ସେମାନେ ସେନୁ ଜଗଲା ଲେଖାନ୍ ଅଛନ୍। ଆଉ ଇଆଡ଼େ ଦେଖ, ଇଆଡ଼େ ପୂଜା ଚାଲିଛେ। ଆଉ ଇଟା ଟିକେ ଏବେ ଖାଲି ଅଛେ, କାଁ କାଜି କି ଲୋକମାନେ ନାଇଁ ଆସବାର୍ ତ, ହେଥିର୍ ଲାଗି ଇ ଜାଗାନେ ପୁରା ଖାଲି ଅଛେ। ଆଉ ଆସଲା ପରେ ଇ ଜାଗା ପୁରା ଫୁଲ୍ ହେଇଯିବା, ଦେଖବାକେ ବି ନାଇଁ ମିଲେ ଜାଗା ଇ ଜାଗାନେ। ଏବେ ପର୍ଯ୍ୟନ୍ତ ଲୋକମାନେ ଏତେ ନାଇଁ ଆସବାର୍ ତା, କାଁ କାଜି କି ଆରମ୍ଭ ନାଇଁ ହେବାର୍ ତା, ତ ହେଥିର୍ ଲାଗି ଲୋକମାନେ ନାଇଁ ଆସବାର୍ ତା, ଇଟା ଆସବାକେ ଏବେ ଲାଗିଛନ୍। ତ ଇଟା ହଉଛେ ଆଶ୍ରମର ହେଡ୍ ସାର୍, ଯେନ୍ଟା କି ଇନେ ଅଛନ୍, ଠିଆ ହେଇକିନା ତାଙ୍କର ଛୁଆମାନକେ ଡାକୁଛନ୍ ଇଆଡ଼େ ଆସ ବୋଲିକିନା। ଆଉ ବସବାର୍ ଲାଗି ସିଆଡ଼େ ଲାଇନ୍ ହେଇକିନା ଯାଅ, ଆଉ ସେ ସାଇଡ୍ ନେ ବସ ବୋଲିକିନା କହୁଛନ୍। ତ ଛୁଆମାନେ ବି ଆସି ଯାଉଛନ୍ ଇଟା ସବୁ। ଏବେ ଆସଲା ପରେ ଇ ଜାଗାନେ ଷ୍ଟାର୍ଟ ହେବା ସବୁ ଜିନିଷ୍। ତ ଚାଲ ନାଚ, ଡ୍ୟାନ୍ସ ଫ୍ୟାନ୍ସ ଦେଖମା। ଇଆଡ଼େ ଆମର ନ୍ୟୁଜ୍ ବାଲେ ଚଲେଇଛନ୍ ତାକର୍ ପାଲା। ତାକେ ସୁଟିଂ କରବାର୍ ଲାଗି ଆଘନୁ ସବୁ ଜିନିଷ୍ ସେଟ୍ କରୁଛନ୍ ଇ ଜାଗାରେ। ଆରୁ ଇଆଡ଼େ ତାଙ୍କର ଚଲାବେ ଏବେ। ତ ଇଆଡ଼େ ଷ୍ଟାଚୁ ସାମ୍ନାନେ ସେମାନେ ଏବେ ଏଟା ବନାବେ ନ୍ୟୁଜ୍ ଲାଗି, ତ ହେଥିଲାଗି। ଏବେ ଷ୍ଟାଚୁ ଉପରେ ସେମାନେ ପିନ୍ଧଉଛନ୍ ଫୁଲମାଲା। ଫୁଲମାଲା ପିନ୍ଧଲା ପରେ ତାଙ୍କେ ସ୍ଲୋଗାନ ଡାକୁଛନ୍, "ଶହୀଦ ରେଣ୍ଡୋ ମାଝୀ ଅମର ରହେ, ଅମର ରହେ" ବୋଲିକିନା ଇ ଜାଗାନେ। ଆଉ ଇ ଭିତରେ ଦେଖ କେତେ ସୁନ୍ଦର ସମସ୍ତେ ବସି ସାରିଛନ୍। ଆଉ ଇଆଡ଼େ ଟିଫିନ୍ ଦେବାର୍ ଲାଗି ଗୁଟେ କ୍ୟାଣ୍ଟିନ୍ ବନେଇଛନ୍, ଇଆଡ଼େ ପୁରା ଖାଲି ଅଛେ, ଏବେ ପର୍ଯ୍ୟନ୍ତ କିଏ ନି ଆସବାର୍ ତା। ଜଷ୍ଟ କମ୍ ଲୋକ୍ ଆସିଛନ୍ ତ ହେଥିଲାଗି ଇ ଜାଗା ପୁରା ଖାଲି ଲାଗୁଛେ। ଆମର ଦୁଇଟା ଭାଇ ଇନେ ଠିଆ ହେଇଛନ୍। ଆଉ ଏଇଟା ସେମାନକେ ଆଗକେ ଡାକଲେ, ଯେନ୍ ଚିଫ୍ ଗେଷ୍ଟ ମାନେ ଆସିଥିଲେ ସେମାନକେ ଆଗକେ ଡକାଗଲା। ତ ସେମାନେ ଆସି ଗଲେ ନା, ତ ଏବେ ଡ୍ୟାନ୍ସ ଫ୍ୟାନ୍ସ ଷ୍ଟାର୍ଟ ହେବା। ଏଇଟା ଆମର ଭାଇମାନେ ହାଲିଆ ହେଇଗଲେ ଇନୁ ନାଚି ନାଚି ନା, ଅଧା ତ ଶୋଇ ପଡଲେ ନା, ଝୁମରୁଛନ୍। କାଁ କରବେ ଆଉ, ଛୁଆ ଛୁଆ ଅଛନ୍ ତ ହାଲିଆ ହେଇଯାଉଛନ୍। ମୁଇଁ ଜାଗାନେ ଜବରଦସ୍ତି ହାଇ କରି କରୁଛେ ହେଲେ ବି ସେମାନକେ। ଆର୍ ଇନେ ନ୍ୟୁଜ୍ ରିପୋର୍ଟର ଦାଦା ମାନେ ତାଙ୍କର କାମ ଚଲେଇଛନ୍, ଆର୍ ଆମେ ଆମର ଭ୍ଲଗ୍ ଚଲେଇଛୁଁ, ଆର୍ ପଛକେ ଦେଖୁଛ ତ। ଆଉ ଇ ସାଇଡ୍ ନେ ଦେଖବାର୍ ଗଲେ ମତେ ଲାଷ୍ଟକେ କ୍ୟାମେରା ଧରେଇ ଦେଲେ ଭିଡିଓ ବନାବାର୍ ଲାଗି। ଆଉ ଇଆଡ଼େ ନ୍ୟୁଜ୍ ରିପୋର୍ଟର ମାନଙ୍କର ସାଙ୍ଗେ ମୁଇଁ ବି ମିଶିଗନି, ମୋର୍ ଭିଡିଓ ଛାଡ଼ି ଦେଇକିନା। ଆଉ ମୋର୍ ସାନ ଭାଇଟା ଥିଲା ମୋର୍ ପାଖେ, ତ ତାକେ ଧରେଇ ଦେଇଛେ ମୋର୍ ଫୋନ୍। ସେ ଇନେ ଭିଡିଓ ବନାବାନେ ଲାଗି ପଡ଼ିଛେ, ଆଉ ମୁଇଁ ଇଆଡ଼େ ନ୍ୟୁଜ୍ ରିପୋର୍ଟର ଆଗରୁ ମୁଇଁ ଇଆଡ଼େ ଇମାନଙ୍କଟା ବି ଭିଡିଓ ବନାବାକେ ଲାଗି ପଡ଼ିଛେ ଇ ଜାଗାନେ। ଆଉ ଇନେ ସେ ଭାଇ ସାଙ୍ଗେ ଆମେ ଟିକେ କଥାବାର୍ତ୍ତା ହେନୁ ବହୁତ। ଆମର ଇଆଡ଼େ କେନ୍ ବି ନି ଆସିଥାଇ, ତ ହେଥିଲାଗି ଫାର୍ଷ୍ଟ ଟାଇମ୍ ଲାଗି ଆସିଛନ୍ ନ୍ୟୁଜ୍ ବାଲେ, ତ ହେଥିଲାଗି ସେ ଦାଦା ସାଙ୍ଗେ ଆମେ ଭେଟିକିନା କଥା ହେନୁ। ଆଉ ଆମ ଗାଁ ଆଡ଼େ ଆସବ, ଇଆଡ଼େ ବହୁତ ଭଲ୍ ଭଲ୍ ଜାଗା ମାନେ ବି ଅଛେ, ଆଉ ବହୁତ ଗୁଡ଼େ ଜିନିଷ୍ ଅଛି। ତ ଇଆଡ଼େଟା ନ୍ୟୁଜ୍ ନେ ନାଇଁ ଛାଡ଼ନ୍, ତ ହେଥିଲାଗି କିଛି ଲୋକ୍ ନାଇଁ ଜାନବା, ତ ଇନେ ଆସବ ବୋଲିକିନା ଆମେ କହିଦେନୁ। ଆଉ ଇଆଡ଼େ ଡ୍ୟାନ୍ସ ଷ୍ଟାର୍ଟ ହେଲା, ତ ଡ୍ୟାନ୍ସ ଦେଖବାର୍ ଲାଗି ଗନୁ, ଘୁମରା ଫାର୍ଷ୍ଟ ଷ୍ଟାର୍ଟ ହେଲା। ତାପରେ ଇନେ ବହୁତ ଲୋକଟେ ଆସି ଯାଇଥିଲେ ନା, ତ ଚାରିଆଡ଼େ ବୁଲେଇକିନା ସବକେ ଦେଖାନି। ଆରୁ ଇନେ ଛୁଆମାନେ ଅଛନ୍ ଡ୍ୟାନ୍ସ କରବା ପାର୍ଟି ମାନେ, ଯେନ୍ତା କି ଇନେ ରେଡି ହଉଛନ୍। ଆଉ ଇନେ ଷ୍ଟାର୍ଟ ହେଲା ନା ଡ୍ୟାନ୍ସ ବି, ତ ଆମେ ଟିକେ ଟିକେ ସବୁ ଜାଗାର କ୍ଲିପ୍ ନେବାକୁ ମୁଇଁ ଚେଷ୍ଟା କରନି। ସମସ୍ତେ ଭଲ୍ ଡ୍ୟାନ୍ସ କରୁଛନ୍ ଯେ ସମସ୍ତଙ୍କ କଷ୍ଟ୍ୟୁମ୍ ପୁରା ସେମ୍ ଅଛେ। ଆଉ ଇଆଡ଼େ ମୁଇଁ ସେଲ୍ଫି ଆଡ଼ୁ ଭିଡିଓ ବନାଲା ଟାଇମ୍ ନେ ଗୁଟେ ପଲେଇ ଆସଲା ବାଇରି। ତାପରେ ଚାରିଆଡ଼େ ବି ଭିଡିଓ ବନାବାକେ ଷ୍ଟାର୍ଟ କରିଦେନି, ଟିକେ ଦେଖାନି। ଆଉ ମତେ ହସା ଲାଗୁଥିଲା ସେ ଟାଇମ୍ରେ, କାଣା କହିବି ବୋଲିକିନା। ଆଉ ଇ ଜାଗାନେ ସମସ୍ତେ ଖାଇବା ଲାଗି ପଲେଇ ଆସିଛନ୍। ଆଉ ଇ ଜାଗାନେ ଆୟୋଜନ କରାଯାଇଥିଲା ଖାଇବା ଲାଗି, ତ ଇ ଜାଗାନେ ଦେଖ। ଭଲ୍ ଭଲ୍। କେତେ କେତେ କହିବ କେଁ? ଆଉ ଇନେ ମାମାଟେ ଖାଇବା ଲାଗି ବାଢୁଥିଲେ, ତ ସମସ୍ତଙ୍କେ ଟିକେ ମୁଇଁ ଦେଖେଇଦେନି ଇ ଜାଗାନେ, ଏନ୍ତା କିନା ବାଢୁଛନ୍ ବୋଲିକିନା। ଇଆଡ଼େ ଲୁକିକିନା ଗୁଟେ ଖୋଉଛେ ଆମର ଦାଦା କେତେ। ତ ତାର୍ ପଛ୍ ପଛ୍ ବି ଲାଗି ପଡ଼ିଥିଲି, ତାର୍ ପିଛା ନାଇଁ ଛାଡୁଥାଏ, ସେ ମତେ ପଛ୍ କରିକିନା ଖାଇବା ଲାଗି ଚେଷ୍ଟା କରୁଥିଲା, ହେଲେ ବି ଲାଷ୍ଟ ମତେ ଖେଦି ପକାଲା। ତ ପଲେଇ ଆସନି, ଆଉ ଥରେ ଡ୍ୟାନ୍ସ କରୁଛନ୍ ସେ ଜାଗାନେ। ପଲେଇ ଆସଲା ପରେ ଇନେ ଡ୍ୟାନ୍ସ କେତେଟା ଆଉ ଥରେ କ୍ଲିପ୍ ନେନି, ଗୁଟେ ଛୁଆଟେ ମସ୍ତ ନାଚୁଥିଲା। ଆଉ ଏଇଟା ହଉଛି ଆମର ହଷ୍ଟେଲର ଛୁଆମାନେ, ଇମାନେ ବି ନାଚବା ଷ୍ଟାର୍ଟ କରିଦେଇଥିଲେ ଇନେ। ଆଉ ଏଇଟା ପ୍ରାଇଜ୍ ଟାଇମ୍ ହେଲା, ତ ଜଣେ ଜଣେ କିନା ଡାକି ଡାକିକିନା ଇନେ ପ୍ରାଇଜ୍ ଦଉଥିଲେ, ତ ମୁଇଁ ବେଶୀ କ୍ଲିପ୍ ନାଇଁ ନେଇ ପାରେ, ମୋର୍ ଫୋନ୍ ଷ୍ଟୋରେଜ୍ ଫୁଲ୍ ହେବା ଯୋଗୁ। ଇଟା ହେଉଛେ ଆମର୍ ଶହୀଦ ରିନ୍ଦୋ ମାଝୀ ସ୍ମୃତି ସ୍ତମ୍ଭ। ଇନେ କାଣା ହେଇଛେ ନା, ଆମର୍ ଯେତେ ଯାନୀ ପୂଜାରୀ, ଆମର୍ ଗୁରୁଜନ ମାନେ ଗାଁର ସବୁ ଇନେ ପୂଜା ପାଠ କରିଛନ୍ ଆରୁ ଶହୀଦ ସ୍ତମ୍ଭ ପାଖରେ ସବୁ ଶ୍ରଦ୍ଧାଞ୍ଜଳି ଜଣେଇଛନ୍। ଆମେ ରିନ୍ଦୋ ମାଝୀ ତାଙ୍କର୍ ଶହୀଦ ଦିବସ ଡିସେମ୍ବର 10 ତାରିଖରେ ସବୁ ବର୍ଷ ପାଲନ କରସୁଁ। କାଏଁ କରି ନା ସେମାନେ ଆମର୍ ଦେଶର୍ ଲାଗି ସ୍ୱାଧୀନ ହେଇଥିଲେ। ତ ରିନ୍ଦୋ ମାଝୀକେ ଆମେ ମନେ ପକେଇବାର୍ ଲାଗି ପାଲନ କରସୁଁ। ଶହୀଦ ଦିବସ ପାଲନ କରବାର୍ ଲାଗି ଇନେ ବହୁତ ଦୂର ଦୂରରୁ ଲୋକମାନେ ଆଏସନ୍। ତ ଦେଖିପାରୁଥିବେ ଏତେ ଲୋକ ସଂଖ୍ୟା ଯେ ଇନେ ବହୁତ ଭିଡ଼ ରହେସି, କଲଚରାଲ ପ୍ରୋଗ୍ରାମ ବି ହେସି। ଭାବୁଥିବ ଯେ ଇଟା କାଣା ଗୁଟେ ହଉଛେ ଆରୁ ଇ ଯେନ୍ ବାଜାଟା କାଣା ବୋଲି। ତ ଆମର୍ ଇଆଡ଼ର୍ କଲଚରାଲ ଯେନ୍ଟା କି ଆଦିବାସୀ ଲୋକ ନୃତ୍ୟ ବୋଲି କହେସି, ଇଟା ଢାକ୍ ବଜା। ତ ଢାକ୍ ବଜା ତାଲେ ତାଲେ ସବୁ ଆମର୍ ଯାନୀ ପୂଜାରୀ ମାନେ, ଆମର୍ ଯେନ୍ ଗୁରୁଜନ ମାନେ ସବୁ ଡ୍ୟାନ୍ସ କରସନ୍ ଆରୁ ମଜା ନଉଛନ୍। ଇଟା ଯେନ୍ ଖଣ୍ଡା ଧରିକରି ନାଚୁଛନ୍, ଏଟା ହଉଛେ ରେନ୍ଦୋ ମାଝୀ ତାଙ୍କର୍ ଅମଲର ଖଣ୍ଡା। ତ ସେଟା ଆମର୍ ଯେନ୍ ଯାନୀ ପୂଜାରୀ ମାନେ ଧରିକରି ଡ୍ୟାନ୍ସ କରୁଛନ୍। ଆର୍ ଯଦି ଇ ଭିଡ଼ିଓ ଭଲ୍ ଲାଗଲା ବେଲେ ଆମର୍ ଚ୍ୟାନେଲ୍କେ ଲାଇକ୍ କରନ୍, ସବସ୍କ୍ରାଇବ୍ କରନ୍ ଆରୁ ସେୟାର ବି କରନ୍। ଜୟ କଳାହାଣ୍ଡି, ଜୟ ମା ମାଣିକେଶ୍ୱରୀ, ରିନ୍ଦୋ ମାଝୀ ଅମର ରହେ।